5 ତାରିଖ ଦିନେ ପିଏମ କିଷାନ ପଇସା ମିଲବା। ଆର୍ ଦେଖନ୍, ପ୍ରତ୍ୟେକ ଜିଲ୍ଲାରେ କେନ୍ ଜିଲ୍ଲାରେ କେତେ ଅଛନ୍, ସବୁ ଡିଟେଲ୍ ମୁଇଁ ଆପଣକେ ଜଣାବି ଆଜ୍ଞା। ଯେନ୍ଟା କି ଆମର୍ CSCର ରିପୋର୍ଟ, ପ୍ରତ୍ୟେକ CSC ସେଣ୍ଟରକେ ରିପୋର୍ଟ ଆଜି ପଠେଇ ସାରଲେନ। ତ ସେଥିଲାଗି ଆପଣମାନେ ନିହାତି ଧ୍ୟାନ ଦେଇକରି ଦେଖବେ ବୋଇଲେ ସିନା ଜାନବେ ଆଜ୍ଞା। ହେ ଗଧ ଚ୍ୟାନେଲ୍କେ ଦେଖଲେ କାଣା ଜାନବେ? କାଁ ଯେ ମୁଇଁ ଗଧ ଚ୍ୟାନେଲ୍ ବୋଲୁଛେଁ ନା, ସୁଭଦ୍ରା ଯୋଜନାନେ ଆପଣକେ ବ୍ଲାକମେଲ୍ କରିଛନ୍, ସେଥିଲାଗି ଆର୍ ମୁଇଁ ଆପଣକେ କହୁଛେଁ ଆଜ୍ଞା ଇ କଥା। ଯାହା ବି ସୂଚନା ପ୍ରୋଭାଇଡ଼ କରମୁ, ପୁରା ସଠିକ୍ ସୂଚନାଟା। ଆପଣ ଜାଣିଛନ୍, ଆପଣଙ୍କର ଭରସାମନ୍ଦ ଚ୍ୟାନେଲ୍ ହେଲା ଟେକ୍ନିକାଲ ସୂର୍ଯ୍ୟ 01। ତ ସେଥିଲାଗି ଆପଣମାନେ ଲାଇଭ୍ ପ୍ରୁଫ୍ ସହିତ ମୁଇଁ ଆପଣକେ ଦେଖାବି, ଯେନ୍ଟା କି ମୋର୍ CSC ID login କରିକି ମୁଇଁ ଆପଣ ପ୍ରମାଣ ସହିତ ଦେଖାବି ଯେ କେନ୍ ଜିଲ୍ଲାର ଚାଷୀ ଭାଇମାନେ କେତେ ଉପକୃତ ହେଇପାରବେ, କାଣା ହେଇପାରବେ, ସବୁ ଡିଟେଲ୍ ଆଜିର ଭିଡ଼ିଓରେ ଆମେ ଆପଣକେ ପ୍ରୋଭାଇଡ଼ କରମୁ ଆଜ୍ଞା। ତ ତାର ଆଗରୁ ଟିକେ ପହଲା କରି ଦେଖୁଥିଲେ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବ ଗୋ। ବାସ୍, ହେତ୍କି ଖାଲି କରିଛନ୍ ବୋଲେ ସବସ୍କ୍ରାଇବ୍ କରିଦେଲେ ପଇସା ନାଇଁ କଟେ, ଖାଲି ଆପଣ ପାଖେ ମେସେଜ୍ ଯିବାର, ସଠିକ୍ ସୂଚନାଟା ଆପଣ ଜାଣିପାରବେ ବୋଲିକରି ମୁଇଁ କହୁଛେଁ। ତାପରେ କାଣା କରବେ ଆଜ୍ଞା, ଆମର୍ CSC ID ମୁଇଁ ଲଗ୍ଇନ୍ କରି ଦେଖେଇ ଦଉଛେଁ, ଯେନ୍ଟାକି ଡେମୋ ହିସାବରେ ଆପଣ ଦେଖଲା ପରେ ଆରାମସେ ସବୁ କିଛି ଜାଣିପାରବେ ଆଜ୍ଞା। ଚାଲନ୍, शुभ काम में देर क्यों ବୋଲି କହେସନ୍, ଅତି ଶୀଘ୍ର ଆମେ କରିଦେମା, କାଁ ଯେ ରାଏତ୍ ସମୟ ବି ବେଶୀ ହେଇଗଲା ନା, ଆପଣମାନଙ୍କର ଟାଇମ୍ ବି ବେଶୀ ପଲେଇ ଯିବା। ଆପଣ ସ୍କ୍ରିନ୍ର ସାମ୍ନା ଦେଖିପାରୁଥିବେ, ଆମର୍ CSC IDଟା ଅଲରେଡ଼ି ଖୋଲି ସାରଲା ନା। ଏବେ ଆପଣ ଦେଖମା, ଯେନ୍ଟା କି ଅପଡେଟ୍ ଲେଖୁଛେ, ଏଟା ଆମେ କାଟି ଦଉଁ। ବାସ୍, ଆପଣଙ୍କର CSC centre ନେନା, ଆର୍ ଯେନ୍ CSC centre ଭାଇମାନେ ଅଛନ୍, ସେମାନେ ନିହାତି ଜାଣିଥିବେ। ଏବେ ଆପଣମାନେ କାଣା କରବେ, ମୁଇଁ ଆପଣକେ ଗୁଟେ ଗୁଟେ କରି ସବୁ ଦେଖଉଛେଁ, ଯେନ୍ଟା କି ଆପଣ ଧ୍ୟାନ ଦେଇକରି ଦେଖୁଥନ୍, ଆରାମସେ ଆପଣମାନେ ସବୁ ଦେଖବାର୍ ଲାଗି ସୋର୍ ପାଇପାରବେ ଆଜ୍ଞା। ଚାଲନ୍, ମୁଇଁ ଆପଣଙ୍କ ସାମ୍ନାରେ ଲାଇଭ୍ ପ୍ରୁଫ୍ ସହିତ ଦେଖଉଛେଁ ଆଜ୍ଞା। ହଉଛେ ଆମର୍ CSC centre. ପ୍ରତ୍ୟେକ ଯେତେ ବି CSC centre ଆଜ୍ଞାମାନେ ଅଛନ୍, ସେମାନକେ ଇ ଭଳିଆ ରିପୋର୍ଟ, ଯେନ୍ଟା କି ତାଙ୍କର CSC ID portal ମାଧ୍ୟମରେ ପଠେଇ ଦିଆଯାଇଛେ। ଆର୍ ସେ CSC centre ଭାଇମାନକେ ବି ମୋର୍ ଅନୁରୋଧ ଯେ ଆପଣର ଗାଁରେ ଯେତ୍କି କକା, ବବା, ବଡ଼ମା ଅଛେ, ସେମାନକେ ସବୁ ଡାକା ଡୁକି କରି କରି, ଗାଁର ଲୋକେ ତ ନିହାତି ଜାଣିଥିବେ, କିନ୍ତୁ ଗୁଟେ କଥା, ଗାଁ କଣିଆ ସିଗନ୍ ନାଖି ବୋଲସନ୍। ଯେନ୍ ଯାଏ କଥା କହୁ ଆଜ୍ଞା, ହେଲେ ନି କାମଟା କରବେ ବୋଇଲେ ଆପଣ ଗାଁ ଲୋକକେ ଡାକିକରି ଇ ଯେନ୍ ପଇସା, ପିଏମ କିଷାନ ପଇସା ପାଇବେ, ସେଦିନେ ପାଇଲେ ଆପଣଙ୍କର ନାଁ ପଡ଼ବା। ମୋର୍ ନାଁ ଇ ଜାଗାରେ ନାଇଁ ପଡ଼େ, ଆପଣଙ୍କର ନାଁ ପଡ଼ବା। ଯାହା ବି ହଉ, ଦେଖନୁ ଗା, ଏମକା ମକେ ଡାକିକରି କରିଦେଲା ଯେ ମୁଇଁ ତାର୍ ଧର୍ମେ 2000 ଟଙ୍କା ପାଇଲି, ହେ ବିଚରା ଲାଖେ ବରଷ ବଞ୍ଚିଥୋ ରେ ବୁଆ ବୋଲିକରି ହେତ୍କି ଗୁଟେ ଆଶୀର୍ବାଦ ପଡ଼ିଗଲା ବୋଇଲେ ଆପଣର ଜୀବନ ଉନ୍ନତି ହେବା ଆଜ୍ଞା। କିନ୍ତୁ ଆପଣ ଜାଣିଛନ୍ କେଁ, ବଡ଼ ଲୋକର ଆଶୀର୍ବାଦ ଥିବା ବୋଇଲେ ସେ ପିଲା ଜୟଯୁକ୍ତ ହେସି। ଯେନ୍ତା କରି କହେସନ୍, ବୁଢ଼ା ବୁଢ଼ୀ ମାନଙ୍କର ଆଶୀର୍ବାଦ ଥିବା ସଙ୍ଗେ ସଙ୍ଗେ ବଡ଼ ଲୋକର ଯଦି ଆଶୀର୍ବାଦ ଥିବା ବୋଇଲେ ଆପଣ ଯେକୌଣସି କାମ କରନ୍ ଆଜ୍ଞା, ଗୁକେ ମାଡ଼ି ଦେଲେ ବି ତିନ୍ ଛେଦା ହେଇଯିବା, ହେତ୍କି ମୁଇଁ ଗ୍ୟାରେଣ୍ଟି ଦେଇକରି କହୁଛେଁ ଆଜ୍ଞା। ତ ସେଥିଲାଗି ଆପଣ ଟିକେ ଧ୍ୟାନ ଦେଇକରି ଟିକେ ଦେଖୁଥନ୍। ପରେ ଆଜ୍ଞା ଦେଖନ୍, ଆମେ ହୋମ୍ ପେଜ୍ ଉପରେ କ୍ଲିକ୍ କରିଦଉଛୁ। ଯେତେବେଲେ ଆମେ ହୋମ୍ ପେଜ୍ରେ କ୍ଲିକ୍ କରିଦଉଛୁ ଆଜ୍ଞା, ଇନେ ବହୁତ ଗୁଡ଼େ ଆମର ଅପସନ୍ ପଲେଇ ଆଉଛେ। ମେନ୍ ଅପସନ୍ଟା ହେଲା ଆମର୍ CSC centre ଯେତେ ବି ଭାଇମାନେ ରଖୁଛନ୍, ଇନେ ଯେନ୍ଟା କି ରିପୋର୍ଟ ନେ ଟିକେ ଦେଖିଦେବେ। କାଁ ଯେ ଆପଣ ଭାବୁଛନ୍, ଆମର ତ CSC centre ନାଇଁ ନା, ଆମେ ଇଟା ଦେଖଲେ କାଏଁ କରମୁ? ଆପଣ ଦେଖଲେ ତ କହେବେ ଆଜ୍ଞା, CSC centre ବାଲାକେ ଯାଇକରି, ଦେଖ ରେ ବାବୁ, ଇ ଭିଡ଼ିଓ ବି ଦେଖ ଆର୍ କହ, ଆମକେ ଟିକେ ବତା ବୋଲବେ ଆଜ୍ଞା। ନାଇଁ ହେଲେ କେନ୍ତା କରି କହେବେ? ସେଥିଲାଗି ପରେ ମୁଇଁ ଆପଣକେ ପୁରା କହୁଛେଁ ଆଜ୍ଞା, ଜୋସ୍ ନାଇଁ ଆସିକରି ହୋସ୍ ନାଇଁ ବୁଡ଼ାବା, କିନ୍ତୁ ଆପଣକେ କହୁଛେଁ ଆପଣଙ୍କର ସୁବିଧା ଲାଗି ଆଜ୍ଞା। ତାପରେ ଆମେ ରିପୋର୍ଟ ଅପସନ୍ରେ ଆମେ ସିଲେକ୍ଟ କର୍ମା। ତାପରେ ଦେଖନ୍, ଇନେ ଯେନ୍ଟା CSC wish report, ABPS not ready, KYC pending report, ଇ ଡିଟେଲ୍କେ ଆମେ ଦେଖିନେମା ଆଜ୍ଞା। ପହେଲା ଆମେ କାଣା କର୍ମା, ଇ ଯେନ୍ ABPS not ready, ଇ ଜାଗାରେ ଆମେ ସିଲେକ୍ଟ କର୍ମା। ଇନେ ଯେତେବେଲେ ଆମେ ସିଲେକ୍ଟ କରୁଛୁଁ, ଆପଣଙ୍କର ମୋବାଇଲରେ ଇ ଭଳିଆ ପଲେଇ ଆସ୍ବା। ମୁଇଁ ମୋବାଇଲ ନେ କରିଦଉଛେଁ, କାଁ ଯେ କମ୍ପ୍ୟୁଟର ନେ କଲେ ବେଶୀ ଟାଇମ୍ ଲାଗ୍ସି ଆଜ୍ଞା। ଆର୍ ଭିଡ଼ିଓ ବନେଇ କରି ଏଡିଟିଂ କର ବୋଲେ ମା 2 GB, 3 GB ଲେଖା ଖେସି। ହେଥିର୍ ଲାଗି ମୁଇଁ ମୋବାଇଲ ନେ ସର୍ଟକଟ୍ ନେ କାମ ଚଲାସି ଆଜ୍ଞା। ଯେନ୍ତା ଘରେ ଭାତ ଶାଗ ନାଇଁ ଥିଲେ ନୁନ୍ ସଙ୍ଗେ ବି ଆମେ କାମ ଚଲେଇ ଦେସୁଁ, ଠିକ୍ ସେ ଭଳିଆ ଆଜ୍ଞା। ଯେନ୍ତା ବି ହଉ, ଆପଣକେ କଣ୍ଟେଣ୍ଟ ଦରକାର। ତ ସେଥିଲାଗି ମୁଇଁ ଚେଷ୍ଟା କରେଁ କମ୍ ବଜେଟ୍ ନେ ଆମେ ଯେନ୍ତା କରି ଲୋକର ପାଖେ ଆପଣକେ ଅରିଜିନାଲ କଣ୍ଟେଣ୍ଟ ପହଞ୍ଚବା କଥା ହେ। ଇଟା ମୋର୍ ଉଦ୍ଦେଶ୍ୟ ସବୁବେଲେ ଆଜ୍ଞା। ତାପରେ ଦେଖନ୍, ଇନେ ଯେନ୍ଟା କି ପଲେଇ ଆସ୍ଲା ଆଜ୍ଞା, ଆପଣଙ୍କର ଇନେ ବହୁତ ଗୁଡ଼େ ରାଜ୍ୟ ପଲେଇ ଆସ୍ବା, ସେ ଭିତରୁ ସିଲେକ୍ଟ କର୍ମା ଆମର ଓଡ଼ିଶା ଆଜ୍ଞା। ଦେଖନ୍, ଓଡ଼ିଶାରେ କେତେ ଅଛନ୍, ଯେନ୍ଟା କି ଆମେ ଦେଖିପାରୁଥିବେ, ଟୋଟାଲ ଆଜ୍ଞା ଗାଏ ମୋଟ କେତେ ରହୁଛେ ଆମର 1,06,382 ଜଣ, ଯେନ୍ଟା କି ଆମର ଓଡ଼ିଶାରେ ଏବେ ପତେ ବି ABPS not ready. ABPS ର ଅର୍ଥ କାଣା ଜାନିଛନ୍ କେଁ? ABPS ର ଅର୍ଥ ହଉଛେ Aadhaar Enable to Payment System। ତାର ଅର୍ଥ ହଉଛେ DBT, Direct Benefit to Transfer। ଇଟା ଯେନ୍ଟା କି ଆପଣ ଦେଖବାର୍ ଲାଗି ପାଇପାରବେ ଆଜ୍ଞା। ତ ପହେଲା ମୁଇଁ ଆପଣଙ୍କୁ ପଢ଼ି ଦଉଛେଁ, ଆମର କେନ୍ ଜିଲ୍ଲାରେ କେତେ ରହୁଛେ, ସେଟା ସବୁ ଡିଟେଲ୍ ଆପଣମାନେ ଦେଖବାର୍ ଲାଗି ପାଇପାରବେ। ଯେନ୍ଟା କି ଡିଷ୍ଟ୍ରିକ୍ଟ ୱାଇଜ୍ ଆଜ୍ଞା। ଆପଣମାନେ ଦେଖନ୍, ଡିଷ୍ଟ୍ରିକ୍ଟର ଗଲା ପରେ ଆପଣଙ୍କର ବ୍ଲକ୍, କେନ୍ ବ୍ଲକ୍‌ରେ କେତେ ସବ୍ ଡିଷ୍ଟ୍ରିକ୍ଟ ମାନେ ରହୁଛେ, ଯେନ୍ଟା କି ମୁଇଁ ଡାଇରେକ୍ଟ ଗୁଟେ କାମ୍ କରୁଛେଁ, ଇନେ ବ୍ଲକ୍ ଷ୍ଟେଟ୍ ଲେବୁଲ୍‌ର ଆମର ଡିଷ୍ଟ୍ରିକ୍ଟ ୱାଇଜ୍ ଦେଖିଦେସିଁ। ଡିଷ୍ଟ୍ରିକ୍ଟ ୱାଇଜ୍ ଦେଖିଲେ ଆପଣଙ୍କୁ ଟିକେ ଜାନବାର୍ ଲାଗି ସୁବିଧା ହେବା। ପହଲା ମୁଇଁ କହିଦଉଛେଁ, ଅନୁଗୁଳରେ ଅଛେ ଆଜ୍ଞା 3012 ଜଣ, ଯେନ୍ଟା କି ABPS not ready ଅଛେ। ବଲାଙ୍ଗୀରରେ 5335, ବାଲେଶ୍ୱରରେ ଅଛେ ଆଜ୍ଞା 4985, ବରଗଡ଼ରେ ଅଛେ 3217, ଭଦ୍ରକରେ ଅଛେ 3079, ବୌଦ୍ଧରେ ଅଛେ 989, କଟକରେ ଅଛେ ଆଜ୍ଞା 3940, ଦେବଗଡ଼ରେ ଅଛେ 1084, ଢେଙ୍କାନାଳରେ ଅଛେ 2596, ଗଜପତିରେ ଅଛେ 1698, ଗଞ୍ଜାମରେ ଅଛେ 8048 ଆଜ୍ଞା। ଆର୍ ଜଗତସିଂହପୁରରେ ଦେଖୁନ୍ ଆଜ୍ଞା, ରହିଗଲେ 2599। ମୋର୍ କଥା ନେଇ ସତ୍, ଏନ୍ତା କହେବେ ଆଜ୍ଞା। ତାପରେ ରହେଲା ଯାଜପୁରରେ ଅଛେ 3929, ଝାରସୁଗୁଡ଼ାରେ ଅଛେ ଆଜ୍ଞା 764। ଯାହା ବି ହଉ, ଝାରସୁଗୁଡ଼ା ଟିକେ ବହୁତ କମ୍ ଅଛେ ଆଜ୍ଞା। ତାପରେ କଳାହାଣ୍ଡି ଆଜ୍ଞା, କଳାହାଣ୍ଡିରେ ଅଛେ, ଦେଖୁନ୍ କେତେ ରହେଲା, କଳାହାଣ୍ଡିରେ 5838 ଜଣ, ଯେନ୍ଟା କି ABPS ନାଇଁ, ଏ ପତେ ବି ଆକ୍ଟିଭ୍ ନାଇଁ କରବା। କନ୍ଧମାଳରେ ଅଛନ୍ 1986, କେନ୍ଦ୍ରାପଡ଼ାରେ ଅଛନ୍ 3466, କେନ୍ଦୁଝରରେ ଅଛନ୍ 1667, ତାପରେ ଖୋର୍ଦ୍ଧାରେ ଅଛନ୍ 2816 ଆଜ୍ଞା। ଟିକେ ଭଏସ୍ ଟିକେ ମ୍ୟାନେଜ୍ କରବେ, କାଁ ଯେ ଆଜିକାଲି ଟିକେ ପାଏନ୍ ଫାଏନ୍ ଟିକେ ପିଇ ଦେଇ କରି ପୁରା ନାଇଁ କହନା ସେ ଅବସ୍ଥା। ତାପରେ କୋରାପୁଟରେ ଅଛେ ଆଜ୍ଞା 3850, ମାଲକାନଗିରିରେ ଦେଖୁନ୍ ସବୁଠାରୁ କମ୍ ବଏଲେ ଚଲେ 1634, ମୟୂରଭଞ୍ଜରେ ଅଛନ୍ ଆଜ୍ଞା 9242, ନବରଙ୍ଗପୁରରେ ଅଛନ୍ ଆଜ୍ଞା 3947, ନୟାଗଡ଼ରେ ଅଛନ୍ 2387। ଆର୍ ନୂଆପଡ଼ା ଡିଷ୍ଟ୍ରିକ୍ଟ ନେ ରହିଗଲେ ନା କେତେ? 2272, 2272 ରହିଗଲେ ଆଜ୍ଞା। ଆର୍ ଆମର୍ ପୁରୀ ଜିଲ୍ଲା ଆଜ୍ଞା, ଜୟ ଜଗନ୍ନାଥ, 3093 ଜଣ ଅଛନ୍ ଆଜ୍ଞା। ତାପରେ ରାୟଗଡ଼ାରେ ଅଛନ୍ 2446, ସମ୍ବଲପୁରରେ ରହିଗଲେ ନା ଆଜ୍ଞା 2125 ଆଜ୍ଞା। ଆର୍ ସୋନପୁରର ଦେଖୁନ୍ 1499 ଲୋକ୍, ଆର୍ ଗୁଟେ ପୁରି ଥିଲେ ଆଜ୍ଞା 1500 ପୁରି ଥିତେ। ଆରେ ଇଆଡ଼େ ଲଗା ସୁନ୍ଦରଗଡ଼ରେ ବି 6339 ଜଣ ଆଜ୍ଞା, ଯେନ୍ଟା କି ଆପଣ ଡିଷ୍ଟ୍ରିକ୍ଟ ୱାଇଜ୍ ଅଛେ। ଆଉ ରହେଲା ମୁଇଁ ଯଦି ବ୍ଲକ୍ ୱାଇଜ୍ ଯଦି କହେବି ବୋଲେ ବ୍ଲକ୍ ୱାଇଜ୍‌ରେ ବହୁତ ଗୁଡ଼େ ନାଁ ପଡ଼ିଯିବା, ତ ବ୍ଲକ୍ ୱାଇଜ୍ ମୁଇଁ ନାଇଁ କହେ ନା, ବ୍ଲକ୍ ୱାଇଜ୍ କଲେ ବହୁତ ଲମ୍ବା ଚଉଡ଼ା ହେଇଯିବା। ତ ତେଣୁକରି ଏବେ ଆମେ ଆସ୍ମା, ରିପୋର୍ଟ ଆଉ ଥରେ ଦେଖିଦେମା ଯେ ଆମର KYC pending କେତେ ଲୋକର ଅଛେ। ଆପଣକେ କହିଲି ମୁଇଁ ଡିଷ୍ଟ୍ରିକ୍ଟ ଲେବୁଲ୍‌ର, କି ଆପଣ ଜାଣିଥିବେ ଆପଣଙ୍କ ଜିଲ୍ଲାର କେତେ କେତେ ଜଣ ରହେଲେ। ତ ସେ ଆଜ୍ଞା ମାନେ କେନ୍ତା କରବେ ନା, ସମସ୍ତେ ନିଜର ନିଜର ବ୍ୟାଙ୍କକେ ଯାଇକରି ଆଜ୍ଞା DBT ଖାତା ଗୋଟେ ଖୁଲବେ। ଇ କଥା ବାରମ୍ବାର ୟୁଟ୍ୟୁବ୍ ଚ୍ୟାନେଲ୍ ଖୁଲଲା ଦିନୁ କହିଛୁଁ, କିନ୍ତୁ ଆମର୍ କଥା ଯେନ୍ ଦେଖି ଧରିଛେ ସେ ପଇସା ପାଉଛେ ଆଜ୍ଞା, ନାଇଁ ହେଲେ ଆପଣମାନେ ହଇରାଣରେ ପଡୁଛନ୍। ହେ ଫନ୍ଦି ମନକର୍ ଚ୍ୟାନେଲ୍ ଦେଖବେ ଆପଣ ହଇରାଣ ହେବେ, ମୁଇଁ ହଇରାଣ ନାଇଁ ହୁଏ। ମୋର୍ କାମ ହେଲା ଆପଣକେ ଅପଡେଟ୍ ଦେବାଟା, ଆପଣ କଲେ ଭଲ୍, ନାଇଁ କଲେ ଭଲ୍। କାଁ ଯେ ମୁଇଁ ବାରମ୍ବାର ବତେଇ ବତେଇ ଆପଣକେ ହଇରାଣ ହେଇ ସାରଲି ନା। ତ ସେଥିର୍ଲାଗି ମୁଇଁ ଚେଷ୍ଟା କରସି, ଆମର୍ ଯେତ୍କି ସବସ୍କ୍ରାଇବର ମାନେ ଅଛନ୍, ସେମାନେ ଜାନିଛନ୍ ଟେକ୍ନିକାଲ ସୂର୍ଯ୍ୟ ଚ୍ୟାନେଲ୍ ଯେନ୍ କଥା କହେସି, ସେ କଥା ହେସି ବୋଲିକରି। ଆର୍ କୌଣସି ୟୁଟ୍ୟୁବର ଚ୍ୟାନେଲ୍ ଏନ୍ତା ଡିପ୍ ଡିପି ପିଟି କରି କଥା ନାଇଁ କହେ ଆଜ୍ଞା। ଆମେ କହେମୁ ଯେନ୍ଟା, କର୍ମୁ ସେଟା। ବାସି ପେଜ୍ ଖାଇଥିଲେ ବାସି ପେଜ୍ ଖାଇଛୁଁ ବଲମୁ, ଆରୁ ନୁନ୍ ସଙ୍ଗେ ଖାଇଥିଲେ ନୁନ୍ ସଙ୍ଗେ ଖାଇଛୁଁ ବଲମୁ ଆଜ୍ଞା। କିନ୍ତୁ ଆମେ ବେଶୀ ଦେଖେଇ ନାଇଁ ହଉଁ ଯେ ଆମେ ଘରେ ଇଟା ଅଛେ, ସମ୍ପତ୍ତି ଅଛେ, ସେଟା ଅଛେ ବୋଲି। ଆମେ ଯାହା ବି କହେମୁ, ଆପଣକେ ପୁରା ସଠିକ୍ ସୂଚନା ପ୍ରୋଭାଇଡ଼ କର୍ମୁ ଆଜ୍ଞା। କାଁ ଯେ ଆମେ ହଉଛୁଁ ଚାଷୀ ଘରର ଛୁଆ ଏ। ତାପରେ ରହେଲା ଆଜ୍ଞା, ଯେନ୍ଟା କି ରୁରାଲ ଏରିଆ, ଯେନ୍ଟା କି ଆମର କଳାହାଣ୍ଡି ଡିଷ୍ଟ୍ରିକ୍ଟ ନେ ମେନସନ୍ ହଉଛେ। ଆପଣଙ୍କର ଇନେ ଗୁଟେ ଜିନିଷ୍ ଆମର ଦୁଃଖର ବିଷୟ ଯେ ଆମର ଯେତେ ବି CSC centre ଭାଇ ମାନେ ଯେ ଯେନ୍ ଜିଲ୍ଲାରୁ ଅଛନ୍, ସେ ଜିଲ୍ଲାର କେବଳ ଗୁଟେ ଗୁଟେ ଡିଷ୍ଟ୍ରିକ୍ଟର ଦେଇ ପାରବା, ସେନୁ ଆର୍ ଅଧିକା ଦେଇ ନାଇଁ ପାରେ। ସେ ହିସାବେ ଆପଣମାନେ ଉର୍ବନର ଚେକ୍ କରବା ବେଲେ ରୁରାଲରେ ଚେକ୍ କରିପାରବେ ଆମର ଗାଁ ଗହଲି ଲାଗି, ଆର୍ ଉର୍ବନରେ ଚେକ୍ କରୁଛନ୍ ଯେନ୍ଟା ସହର ଲାଗି। ତ ଆମେ ଗୁଟେ ଜାଗା ସିଲେକ୍ଟ କର୍ମା। ତାପରେ ଅଛେ ଦେଖନ୍, ଇନେ ଯେନ୍ଟା ଡିଷ୍ଟ୍ରିକ୍ଟ ଗୁଟେ ସିଲେକ୍ଟ କର୍ମା। ଡିଷ୍ଟ୍ରିକ୍ଟ ଗୁଟେ ସିଲେକ୍ଟ କଲା ପରେ ଆମର ଡିଷ୍ଟ୍ରିକ୍ଟ ଆମର ବ୍ଲକର ରହୁଛେ, ଆମର ବ୍ଲକ କେତେଟା ବ୍ଲକ ଦେଇଛେ ଇନେ। ଆମେ ଗୁଟେ ବେଟର ହେବା, ସବୁଠାରୁ ସୁବିଧା ହେବା, ନର୍ଲା ବ୍ଲକ ନି ଯିମା। ନର୍ଲା ବ୍ଲକରେ ନେଲା ପରେ ଆମେ ଏନେ ଯେକୌଣସି ଗୁଟେ ସବ୍ ଡିଭିଜନ ନେମା, ଯେନ୍ଟା କି ଆମର ନର୍ଲାର, ନର୍ଲା ନି ଯିମା। ତାପରେ ପଞ୍ଚାୟତ ୱାଇଜ୍ ଦେଇଦଉଛେ, ପଞ୍ଚାୟତ ୱାଇଜ୍ ଯେକୌଣସି ଗୁଟେ ପଞ୍ଚାୟତ ନେମା। ସବୁଠାରୁ କେନ୍ ଜାଗାରେ ବେଶୀ ରହୁଛନ୍, ମୁଇଁ ତ କହି ନାଇଁ ପାରେନି, ଦେଖଲେ ଏକା ଜଣା ପଡ଼ବା। ଅନୁମାନିକ ଗୁଟେ ଦେଖିଦେମା ଆଜ୍ଞା, ଯେନ୍ଟା କି KYC pending ବହୁତ ଗୁଡ଼େ ଅପସନ୍ ରହିଛେ। ଆମର ଧୁବେନ୍ ଦେଖମା। ଧୁବେନ୍ ଯେତେବେଲେ ଆମେ ଦେଖୁଛୁଁ, ଇନେ ଯେନ୍ଟା not ready ଲେଖୁଛେ, କିନ୍ତୁ ଆଉ ଗୁଟେ ଅପସନ୍ ଦେଇଦେମା, ଅଲଗା ଆର୍ କେନ୍ କେନ୍ ରହୁଛେ। କଣାଗାଁ ନୁ ସିଲେକ୍ଟ କଲି ଆଜ୍ଞା, ଯେନ୍ଟା କି ପଲେଇ ଆସଲା କଣାଗାଁ, ଆମର କଳାହାଣ୍ଡି ଜିଲ୍ଲା ନର୍ଲା ବ୍ଲକ, ଉଲିକୁପା ଗ୍ରାମ ପଞ୍ଚାୟତର କଣାଗାଁ ଆଜ୍ଞା। କଣାଗାଁରେ ଦେଖନ୍ ଏତ୍କି ଲୋକର୍ ନାଁ ଆସଲା, ଜଗବନ୍ଧୁ ସା, ଧୁବା ମାଝୀ, ତାପରେ ଏନ୍ତା ରହେଲା କେତେ ଗୁଟେ ଦଣ୍ଡପାଣି ସାହୁ, ମନୁ ମାଝୀ, ଏନ୍ତା ଯେନ୍ଟା କି ଆମର KYC pending. KYC pending ଆପଣମାନେ କେନ୍ତା କରବେ? KYC pending ଆପଣମାନେ ନିଜେ ଯଦି ସଲ୍ଭ କରବାର୍ ଲାଗି ଚାହୁଁଛନ୍ ବୋଇଲେ ଆମର ଡିସ୍କ୍ରିପ୍ସନ୍ରେ ଭିଡ଼ିଓ ଅଛେ, ସେ ଭିଡ଼ିଓ ଦେଖିକରି ଆପଣମାନେ ଯାଇକରି କରିପାରବେ। ନଚେତ୍ ଆପଣ CSC centre ଯାଇକରି ଆରାମସେ KYC ପେଣ୍ଡିଂର ସବୁ ସମାଧାନ କରିଦିଅ। ନେକ୍ସଟ ଭିଡ଼ିଓରେ ଆମେ ଆଲୋଚନା କର୍ମା, ଯେତେ ଦିନ ପତେ PM କିଷାନ ପଇସା ନେଇ ମିଲିଛେ ଆପଣକେ, ସେତ୍କି ଦିନ ପତେ ମୁଇଁ ଆପଣକେ ଭିଡ଼ିଓ ମାଧ୍ୟମରେ ଗୁଟେ ଗୁଟେ ଆପଣଙ୍କର ପ୍ରୋବ୍ଲେମ୍ ସର୍ଟ ଆଉଟ୍ ସଲ୍ଭ କରବି। ଆଜି କେବଳ ମୁଇଁ ଆପଣକେ ଏତ୍କି ବତେଇଦେଲି କେନ୍ ଜିଲ୍ଲାରେ କେତେ ସବୁ ରହେଲେ ବୋଲି। ଇ ଅପଡେଟ୍ଟା କୌଣସି ୟୁଟ୍ୟୁବ୍ ଚ୍ୟାନେଲ୍ ଏବେ ପତେ ବି ନେଇ ଛାଡ଼ବା, କାଏଁ ଯେ ନେଇ ଜାନନ୍ କାଏଁ ଯେ ଇ ଝିଉର ଭିତରିଆ ସରିଆ ସାମାନ ମାନେ ପାଇବା ଲାଗି ସେମାନକେ ବହୁତ କଷ୍ଟ ଲାଗ୍ବା ଆଜ୍ଞା। ଇ କଥା ଜାନିଛନ୍, ଟେକ୍ନିକାଲ ସୂର୍ଯ୍ୟ ଚ୍ୟାନେଲ୍ ପହେଲା ଫାଷ୍ଟ ଦେବା, ତାପରେ ବାକି ଚ୍ୟାନେଲ୍ରେ ଆପଣମାନେ ପାଇବେ ଆଜ୍ଞା। ହେତ୍କି ମୁଇଁ ଗ୍ୟାରେଣ୍ଟି ଆର୍ ଚ୍ୟାଲେଞ୍ଜ ମାରିକରି ଭିଡ଼ିଓ ବନାସି ଆଜ୍ଞା। ଆପଣମାନେ ଜାନିଛନ୍, ଟେକ୍ନିକାଲ ସୂର୍ଯ୍ୟ ଚ୍ୟାନେଲ୍ ହଉଛେ ଭରସାମନ୍ଦ ଚ୍ୟାନେଲ୍ ଆପଣମାନଙ୍କର ଲାଗି। ତ ରଖୁଛେଁ ଆଜ୍ଞା, ଜୁହାର। ଫେର୍ ଭିଡ଼ିଓରେ ଦେଖା ହେମା ଆସନ୍ତା କାଲି ଆପଣମାନକେ ଆଜ୍ଞା ନୂଆ ନୂଆ ଅପଡେଟ୍। PM କିଷାନ ଯେତେ ଦିନ ପତେ ପଇସା ଆପଣକେ ନେଇ ଆସିଛେ, ସେତ୍କି ଦିନ ପତେ ଆପଣଙ୍କର ଯାହା ଯାହା ପ୍ରୋବ୍ଲେମ୍ ଅଛେ, ସବୁ ଭିଡ଼ିଓରେ ମୁଇଁ ଆପଣକେ A two Z ଗୁଟେ ଗୁଟେ କରି ଶିଖାବି ଆଜ୍ଞା। ଇ କଥା ଆପଣ ମନେ ରଖିଥନ୍। ସେତ୍କି ଦିନ ପତେ 5 ତାରିଖ ପତେ ଆପଣ ଚ୍ୟାନେଲ୍ ସବସ୍କ୍ରାଇବ୍ କରିଥନ୍, 5 ତାରିଖ ସରଲା ପରେ ଆପଣମାନେ ଅନସବସ୍କ୍ରାଇବ୍ କରିଦେବେ ଆଜ୍ଞା। ଆପଣ ପଇସା ପାଇଲେ କରିଦେବେ, ବାସ୍ ଏତ୍କି ମୁଇଁ ଆପଣଙ୍କୁ ଅନୁରୋଧ କରୁଛେଁ।